Hello guys, welcome to my new vlog. ତ ଆଜି ବି ସକାଲୁ ସକାଲୁ ବ୍ଲଗ୍ ଷ୍ଟାର୍ଟ ହେଇଗଲା। ତ ସକାଲର ନାସ୍ତାରେ ଥିଲା ଆଲୁ ଦମ୍ ଆରୁ ଇଡଲି। ତମେମାନେ କାଣା ଖାଇଲ, କମେଣ୍ଟରେ କହେବ। ଇଟା ଥିଲା ରାତିର୍ ବାସି ଭାତ୍, ବେଲେ କେଁ ହେଲା ଫିକ୍ମି ବଇନି ଆଉ ଗ୍ରାଇଣ୍ଡର ଆନ୍ନି ଆଉ ଗ୍ରାଇଣ୍ଡର ଥିନ୍ ସବୁକେ ଚିକନ୍ କରି ବାଟିଦେନି। ଯାହା ଯାହା ଭାତ୍ ଥିଲା ସବୁକେ ଏନ୍ତା ଚିକନ୍ କରି ପାଲିସ୍ କରି ବାଟିଦେନି। ତାରପରେ ହେଥି ଦେଇଦେନି ସ୍ୱାଦ ଅନୁସାରେ ନମକ, ତାରପରେ ଦେଇଦେନି ଲାଲ ମିର୍ଚା। ତ ସବୁକେ ଏନ୍ତା ମିକ୍ସ କରିଦେନି, ଚିଟକି ଚିଟକା କରି ଛାନିଦେନି। ଆଉ ହେଟା ବି ଟିକେ ଟିକେ ଲାଲ୍ ହେଇଗଲା, କଲର୍ ଗୁଣ୍ଡ ଦେଲେ ଜହ ବଢ଼ିଆ ଦିଶି, ମୁଇଁ କଲର୍ ଗୁଣ୍ଡ ନି ଥେଇ ନି ଦେନ। ତାରପରେ ମୁଇଁ ଆନି ଅଟା ଜରି ଗୁଟେ ଆଉ ତେଲ୍ ଦେନି କରି ଭଲ୍ କରି ଚିଟକି ଚୁଟକା କରି ସବୁଆଡ଼େ ସାନିଦେନି। ତାରପରେ ମୁଇଁ ଆନି ପାଲ୍ ଆଉ ହେଥିରେ ତେଲ୍ ଦେଇଦେନି ସାନି କରି ଭଲ୍ କରି ବରି ପକାବାର୍ ଲାଗି। ବେଲେ ଆଜି ମୋର୍ କ୍ୟାମେରାମ୍ୟାନ୍ ଟିକେ ତାକର୍ କାମ୍ କରୁଛନ୍ ଯେ ମତେ ଟିକେ ଅସୁବିଧା ହେଇଛେ ସୁଟିଂ କରବାର୍ ଲାଗି, ବେଲେ ଏନ୍ତା ସୁଟିଂ କରିଦେଉଛନ୍ ଏଇଟା। ତାପରେ ସେ ଜରି ଆନି ଆଉ କଇଁଚି ଥିନ୍ କାଟିଦେନି। ତ ସବୁକେ ଧରିକରି ପଲେଇ ଆନି ସଲାବ୍ ଉପରକେ। ତାରପରେ ହେତି ଭରିଦେନି ଆରୁ ଲାଗି ପଡ଼ନି ବରି ପକାବାର୍ ଲାଗି। ଗୁଟେ ହାତେ ମୋବାଇଲ୍ ଆଉ ଗୁଟେ ହାତେ ବରି ପକଉଛେଁ ଯେ ତାର୍ ସେପ୍ କେନ୍ତା ହଉଛେ ଦେଖ, ବିଗିଡ଼ି ଯାଉଛେ। ବରି ବି ଭଲ୍ ନି ଦିଶବାର୍। କାଁ କରବ, କ୍ୟାମେରାମ୍ୟାନ୍ ଇନ ଅସୁବିଧା ହେଇଯାଉଛେ। ଗୁଟେ ସୁଟିଂ କଲେ ବଢ଼ିଆ ହେସି ଆରୁ ଗୁଟେ କଲେ ବଢ଼ିଆ ହେସି। ତ ଏନ୍ତା ଦେଖ, ଏତ୍କି କରି ସାନି ମୋର୍ ହାତ୍ ବି ଦୁଖେଇ ବସିଥିଲାନ। କେନ୍ତା କରମି ବଇନି, ଆଉ ଯେନ୍ତା କଲେ ବି ତ କରବାର୍ ଲାଗି ପଡ଼ବା, ହେତ୍କି ଅଛେ ନ ବଇନି ଆଉ କରିଦେନି। ତାରପରେ ଦେଖିନି ଯେ ଟିକେ ବି ଅଗଲି ଗଲା, ଜାଗା ବି ନି ଧରିଥିନ, ହେନ୍ତା ଗୋଲ୍ ଗୋଲ୍ ବରି ପକେଇଥିଲେ ଜାଗା ନି ଜିତା ବେଲେ କଖାର୍ ବରି ପକାଲା ପକେଇଦେନି। ଫାଇନାଲି ସବୁ ବରି ମୋର୍ ରେଡ଼ି ହେଇଗଲା। ତ ଭିଡ଼ିଓ ଥି ଥିଲା ଲାଇକ୍ ଆର୍ ଫଲୋ କରା ନି ଭୁଲବ। Bye bye friends.